ରାସ୍ତାଘାଟ ପୁରା ସୁନ୍ଦର, ଚାରିଆଡ଼େ ଜଙ୍ଗଲ। ଦେଖ, ପୁରା କେନ୍ତା ଗଡ଼ାଣିଆ ଉଠାଣିଆ ରାସ୍ତା ସବୁ ଅଛେ। ଆଗକେ ଆଗକେ ଦେଖୁଥିଅନ୍, କେଡ଼େ ସୁନ୍ଦର ଜାଗା ମାନେ ଅଛେ। ଜଙ୍ଗଲ ଭିତରେ ପୁରା। ତ ଆପଣମାନେ ଦେଖି ପାରୁଥିବେ, ଆଗକେ ବୋଧେ ଟିକେଟ କାଟୁଥିବେ। ଦେଖୁନ୍, କେତେ ଟଙ୍କା ନଉଛନ୍। Ticket counter. OD 08F। OD 08F 2505। ଦେଲି ନା? ତ 10 ଟଙ୍କା ଇନକେ ଟିକେଟ କଟାଗଲା। ଦେଖ, ପ୍ରବେଶିକା ଫିସ୍ 10 ଟଙ୍କା। ଫ୍ରେଣ୍ଡସ୍, ଆମେ ତାକେ ଟିକେଟ କଟାଲୁ, ଆସୁଛୁ ଭିତରକେ। ଆର୍ ରହିଲା 2-3 କିଲୋମିଟର ଆଗ ଅଛେ। ଦେଖ, ପୁରା ଦୁଇ ସାଇଡରେ ଜଙ୍ଗଲ ଘେରି କରି ରହିଛେ। ଦେଖୁନ୍, ଇ ପାଖେ ରାସ୍ତା ଅଛେ, ତ ଇଆଡ଼େ ଯିବାକେ ପଡ଼ସି ଗୁଡ଼ହାଣ୍ଡି। ଗୁଡ଼ହାଣ୍ଡିକେ ରାସ୍ତା ଇଆଡ଼େ ଅଛେ ଭିତରେ। ଉପରେ ଦେଖି ପାରୁଥିବେ କେନ୍ତା। ଫ୍ରେଣ୍ଡସ୍, ଦେଖ, ଇନ ଗୁଟେ ଘାଟି ଆସଲା ପୁରା। ଯେତେ ଗାଡ଼ି ଆଗକେ ଆଗକେ ବଢୁଛେ, ସେତେ ଏତ୍କି ଶ୍ରଦ୍ଧା ଲାଗୁଛେ। ତ ଆମେ ପ୍ରତି ବର୍ଷ ଆସୁଁ, ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିପାରୁଥି, ତ ଇ ବର୍ଷ ସେୟାର କରବାକେ ଚେଷ୍ଟା କରୁଛୁଁ। ଦେଖ, ଏଇ ପାଖ ସରକାରର ଦୃଷ୍ଟି ନାଇଁ ପଡୁଛି, ତ ଏଇ ବର୍ଷ ଟିକେ, ଗଲା ବର୍ଷ ପୁରା ସୁନ୍ଦର ଗେଟ୍ ଦେଖ। ସବୁ ସୁବିଧା ବର୍ତ୍ତମାନ ସରକାର କରିଦେଇଛନ୍। ବଡ଼ ଗାଡ଼ି ରଖବାକେ, ଛୋଟ ଗାଡ଼ି ରଖବାକେ କିଛି ଅସୁବିଧା ନାଇଁ ହେବା। ଏଇ ପାଖନୁ ଦୁକାନ ଆରମ୍ଭ ହେଇଗଲା। ଗାଡ଼ି ଇନ ପାର୍କିଂ କରମୁ ଏବେ। ଫ୍ରେଣ୍ଡସ୍, ଆମେ ଗାଡ଼ିକେ ପୁରା ଉପରକେ ନଉଛୁଁ ଗାଡ଼ି ପାର୍କିଂ ଲାଗି। ଦେଖ, ଆମର ଗାଡ଼ି ପୁରା ପାର୍କିଂ କରି ନଉଛନ୍ ବାବୁ ସାଙ୍ଗେ। ଏ ବାଟେ ପୁରା ଦୁଇ ଚକିଆ ଗାଡ଼ି। ଏଇନ ରହିଲା ଉପରେ ସବୁ ଚାରି ଚକିଆ ଗାଡ଼ି ମାନେ ପାର୍କିଂ ହଉଛେ। ତ ଦେଖ, ଗାଡ଼ି ପାର୍କ କରି କରି ଆସୁଛନ୍ ନା। ଏବେ ଯିମୁ ଆମେ ମନ୍ଦିରକେ। ତ ଦେଖ, ପୁରା ସାଇଡ୍ ସାଇଡ୍ ନେ ପୁରା ଦୁକାନ ଭର୍ତ୍ତି। ପୁରା ଗେଟ୍ ପାଖକେ ପୁରା ପହଞ୍ଚି ଗଲୁ ଗାଡ଼ି ପାର୍କିଂ କରି କରି। ଶହ ଶହ ଯାତ୍ରୀ ଉପରକେ ଯାଉଛନ୍। ସେ ଭଇଁରା ଗୁମର କହେସନ୍, ସେଟା ଦେଖବାର୍ ଲାଗି ଯାଉଛନ୍ ଉପରକେ। ତ ଫ୍ରେଣ୍ଡସ୍, ଦେଖୁନ୍ କେତେ ସୁନ୍ଦର ନଜାରା, ବହୁତ ସୁନ୍ଦର ପାଣି ବହି ଯାଉଛି। ସୁନ୍ଦର ପାହାଡ଼, କୋଣାର୍କ ମନ୍ଦିର ଭଲ ଦିଶୁଛି। Oh, no, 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 no. Oh, no, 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 no. Oh, no, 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 no. ବହୁତ ମଜା ମସ୍ତି। ଦେଖୁନ୍, ବେଶୀ ଭଲ୍ ଲାଗୁଛେ ଦେଖବାର୍ ଲାଗି। ଯିମା। ହଁ ବାବୁ, ଗାଡ଼ି କିଣବାର୍ ଲାଗି ବ୍ୟସ୍ତ ହେଇଗଲାନ।